softly spoken, with no strings tying you to me. I'm happy in your company with no emotion, 'cause my love deserves to be free. I never wanna look at a house and a garden. I never wanna lock you down. I know you're not mine, it's just my turn, but we can still have fun for now. You told me you don't really do commitment, trust me. Consider your message received. When you said you couldn't take us too seriously, I must admit I was relieved. 'Cause I never wanna play happy families with you, but I like having you around. I'm fully aware this is a flash in the pan, but we can still have fun for now. So when you stop paying so much attention, and when you're moving in another direction, don't worry, I get it. I meant what I said when I said it, lady. I never wanna look at a house and a garden. I never wanna lock you down. I know you're not mine, it's just my turn, but we can still have fun for now. No, I never wanna play happy families with you, but I like having you around. I'm fully aware this is a flash in the pan, but we can still have fun for now. ନମସ୍କାର ଫ୍ରେଣ୍ଡ, ସୁସ୍ୱାଗତ ଆପଣମାନଙ୍କୁ ରିୟା ମିକ୍ସ ଚ୍ୟାନେଲ୍ର ଆଉ ଗୁଟେ ବ୍ଲଗ୍କି। ଆଉ ନୂଆ କରି ଯେନ୍ମାନେ ରିୟା ମିକ୍ସ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇଛନ୍, ସେମାନଙ୍କୁ ବହୁତ ସାରା ଧନ୍ୟବାଦ। ଏଟା ଫ୍ରେଣ୍ଡସ୍, ଆମେ ବର୍ଥଡେ ଦିନ ତ ଯାଇ ନାଇଁ ପାରିଥାଇ ନା, ତ ଗଲା ସନ୍ଧ୍ୟାରେ ଏଇଟା ଆମେ ଯାଇଥିଲୁ ଦ ୟେଲୋ ଚିଲିକି। ଆଉ ଦାଦା, ବୋହୂ, ମୁଇଁ ଆଉ ବୁଇ। ଆଉ ଏଇଟା ଆମେ ଏନ୍ଜୟ କରୁଛୁଁ। ତ ଫ୍ରେଣ୍ଡସ୍, ଆମେ ତ ଦୋସା ଏନ୍ଜୟ କରୁଛୁଁ, ଆପଣମାନେ ବି ବ୍ଲଗ୍ ଏନ୍ଜୟ କରୁନ୍। ତ ମୋର୍ ସାଙ୍ଗେ କନେକ୍ଟ ହେଇକି ରହୁନ୍। ହେଡ଼ ନାଇଁ ଯା, ହଦ। ନାଇଁ ରୋ। ନାଚୁ ନାଚୁ ଟିକେ କହିଦେ। ନାଚୁ ନାଚୁ ଟିକେ କହିଦେ। ନାଚୁ ନାଚୁ କରିଦେ। ନାଚୁ ନାଚୁ କରିଦେ। ନା କରୁ। ଆଉ କିଛି ଦେବା ସାର୍? ମସଲା କୋଲ୍ଡ ଡ୍ରିଙ୍କ। ମସଲା କୋଲ୍ଡ ଡ୍ରିଙ୍କସ୍। ସ୍ପ୍ରାଇଟ୍ ନା ଥମ୍ସ ଅପ୍? ଥମ୍ସ ଅପ୍ ପିଇବ। ଥମ୍ସ ଅପ୍ ପିଇବ। ଥମ୍ସ ଅପ୍ କି ସ୍ପ୍ରାଇଟ୍? Thums up. Thums up ତିନିଟା କରିଦେମା। ରିୟା ମିକ୍ସ ଚ୍ୟାନେଲ୍ ତ ଖାଲି ଆପଣମାନଙ୍କର୍ ଲାଗି ମାନେ ଚେଷ୍ଟା କରୁଛେ ଫ୍ରେଣ୍ଡସ୍। ବାକି ରହେଲା ଆପଣମାନଙ୍କର୍ ଉପରେ, ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗୁଛେ। ଯଦି ଭଲ୍ ଲାଗୁଛେ ତାହେଲେ ପ୍ଲିଜ୍ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ କରବେ। ଆଉ ଇଟା ରିୟା ମାମା ବହୁତ ମସ୍ତି କରିଛେ, ସମସ୍ତଙ୍କୁ ଚିଲ୍ଲଉଥିଲା ସେନ ଏ ଏ ଏ କରି କରି। ଆଉ ଏଇଟା ଦେଖୁନ୍, ଆମର୍ ଚାରି ଲୋକର୍ ମାନେ ଏକା ସାଙ୍ଗେ ପିକ୍ଚରଟା ଆସ୍ଲା ଭିଡ଼ିଓରେ। ଆଉ ଆମେ ମସ୍ତ ମାନେ କୋଲ୍ଡ ଡ୍ରିଙ୍କ ଏନ୍ଜୟ କରୁଛୁଁ ଇହାଚିନି। ଖାନା ପିନା ତ ସରିଗଲା ଫ୍ରେଣ୍ଡସ୍, ଇହାଚିନି ଆମେ ରିଟର୍ନ କରମୁ ଘରକେ। ଇଟା ଆପଣମାନଙ୍କୁ ମୁଇଁ ଦେଖାବାର୍ ଲାଗି ଯାଉଛେଁ ଫ୍ରେଣ୍ଡସ୍, ମୋର୍ ବର୍ଥଡେ ଗିଫ୍ଟସ୍ ମାନେ। ଆଉ ଇଟା ଦାଦା ବୋହୁ ଯେନ୍ ଗିଫ୍ଟ ଦେଇଛନ୍ ନା, ସେଟା ମୁଇଁ ଇଟା ଖୋଲବାର୍ ଲାଗି ଯାଉଛେଁ। ଆଉ କହିଛେଁ ନା ଆପଣମାନଙ୍କୁ, ପହଲାନୁ ମୁଇଁ ମୋର୍ ସବୁ ଜିନିଷ୍ ସେୟାର କରମି ଆପଣମାନଙ୍କନୁ, କେନ୍ତା ଗିଫ୍ଟ କେନ୍ତା କରି ଛାଡ଼ମା। ତ ଇଟା ଦେଖୁନ୍, ଗିଫ୍ଟ ଖୁଲବାର୍ ଲାଗି ଲାଗଲିନ ମୁଇଁ, ଆଉ ପହଲା ଖୁଲଲିନ ଚୁଡ଼ି ସିନ୍ଦୁର। ତାର୍ ସାଙ୍ଗେ ବୋହୁ ଦାଦା ଦେଇଛନ୍ ଏଟା ମତେ ଗୁଟେ ସୁନ୍ଦର କୁର୍ତ୍ତୀଟେ। ଆଉ କୁର୍ତ୍ତୀଟା ବହୁତ ହି ବଢ଼ିଆ ଲାଗୁଥିଲା, ଦେଖଲି ଯେ। ହ୍ୱାଇଟ୍ କଲର୍‌ର କୁର୍ତ୍ତୀଟେ ଆଏ, ଆଉ ସ୍କାଏ କଲର୍‌ର ମାନେ ଡିଜାଇନଟା ହେଇଛେ। ବହୁତ ବଢ଼ିଆ ଲାଗୁଛେ କୁର୍ତ୍ତୀଟା। ଆଉ ବହୁତ ଜଲ୍ଦି ଆମେ କୁର୍ତ୍ତୀର ଇନାଗୁରେଟ୍ କର୍ମା, ଜଲ୍ଦି ପିନ୍ଧମା ଏ କୁର୍ତ୍ତୀଟା। ଆଉ ନୂଆଟା ଯେନ୍ଟା ଗୁଟେ ଦେଖି ପକାଲେ କେନ୍ତା କରି ଜଲ୍ଦି ପିନ୍ଧସି ବାଗିର୍ ଫିଲ୍ଟେ ହେସି। ଆପଣମାନଙ୍କର କେନ୍ତା ହେସି? ମୋର୍ ତ ହେନ୍ତା ହେସି। ଆଉ ଏଇଟା ଚୁଡ଼ି ଦେଖୁନ୍, ଆଉ ସିନ୍ଦୁର, ଆଉ ବହୁତ ଖୁସ୍ ଲାଗଲା। ସୋ thanks two ଦାଦା ଆଣ୍ଡ ବୋହୁ। ଆଉ ଇହାଚିନି ଇଟା ଖୁଲବାର୍ ଲାଗି ଯାଉଛେଁ, ମା ବାପା ଯେନ୍ ଗିଫ୍ଟ ଦେଇଛନ୍। ତ ଯେବେ ବି ଆଏସିଁ ସମ୍ବଲପୁର, ମା ଆଉ ଦାଦା ପକ୍କା ଗିଫ୍ଟ ମାନେ ମୋର୍ ଲାଗି ରଖିଥିସନ୍, ବର୍ଥଡେ ଗିଫ୍ଟ। ଇଥର ତ ରହିଗଲି, ବାକି ଯେନ୍ ଦିନ ବି ନାଇଁ ରହେ ନା, ଯେନ୍ ଥର ବି, ଯେନ୍ ଆଉ 4 ବରସ୍ ନାଇଁ ରହିଥାଇ ନା, ସେଟା ଯେବେ ଆଏସି ନା, ତେବେ ମତେ ଗିଫ୍ଟ ଦେସନ୍, ବହୁତ ଖୁସି ଲାଗ୍ସି। ଆଉ ଦାଦା ବି ଛୋଟ୍ ବେଲୁ ମତେ ଗିଫ୍ଟ ଦେଇ ଆସୁଛେ ମୋର୍ ପ୍ରତି ବର୍ଥଡେରେ। ଆଉ ଦିଆ ନିଆ ପରମ୍ପରା ଚାଲିଛେ ଆମର୍ ଘରେ। ବହୁତ ଖୁସ୍ ଲାଗ୍ସି ନା, କିଏ ଗୁଟେ ଛୋଟ୍ ଗିଫ୍ଟଟେ ବି ଦେଇଦେଲେ। ସେଟା ବହୁତ ଛୋଟ୍ ଜିନିଷ୍ ହେଇଥାଉ, କିନ୍ତୁ ବହୁତ ମାଇନେ ରଖ୍ସି ସେ ଗିଫ୍ଟ। ଆଉ ଇଟା ଦେଖୁନ୍, ମା କେତେ ମାନେ ଜିନିଷ୍ ମାନେ ଘିନିଛନ୍ ମୋର୍ ଲାଗି ଯେ ବାଛି ବାଛିକିରି। ଆଉ ସବୁ ମତେ ବହୁତ ପସନ୍ଦ ଆଏ। ଗୁଟେ ଇଟା ଦେଖୁନ୍, ଚୁଡ଼ି ଦେଖାବାର୍ ଲାଗି ମୁଇଁ ଯାଉଛେଁ, ଷ୍ଟୋନ୍‌ର ଚୁଡ଼ି ଏ। ଏତ୍କି ଆଗରୁ ବିଚରି ସେ ଭାବିକିରି ରଖବାଟା ବହୁତ ବଡ଼୍ ଜିନିଷ ଏ। ଦେଖୁନ୍ ଚୁଡ଼ି, ଆଉ ଏଇଟା ସେ ଷ୍ଟୋନ୍‌ର ଚାରପଟିଆ ଚୁଡ଼ି ଏ, ଯେନ୍ଟାକି ମୁଇଁ ଏଥର ହେଟା ହିଁ ପସନ୍ଦ କରୁଛେଁ ବେଶୀ। ସିଙ୍ଗଲ୍ ବାଲା ଚୁଡ଼ି ଏଥର କେହି ବି ପିନ୍ଧବାର୍ ଲାଗି ପସନ୍ଦ ନାଇଁ କରବାର୍। ଏନ୍ତା ଚାରଟା ବାଲା ପିନ୍ଧିଦେଲେ ପଟି ଯାଉଛେ ନ, କିଏ ଗଦା ଗଦା ପିନ୍ଧବା? ଆଉ ଇହାଚିନି ଦେଖୁନ୍, ମୁଇଁ ଦେଖାବାର୍ ଲାଗି ଯାଉଛେଁ ଗୁଟେ ସୁନ୍ଦର ଷ୍ଟୋନ୍‌ର ବ୍ୟାକ୍ କ୍ଲିପ୍‌ଟେ। ଆଉ ତାର୍ ସାଙ୍ଗେ ଇ କୁର୍ତ୍ତୀରେ ମ୍ୟାଚ୍ ହେଇଯିବା କହୁନ୍ ତ ମୋର୍ ହ୍ୱାଇଟ୍ କଲର୍‌ର ଇୟରିଙ୍ଗସଟେ ଦେଇଛନ୍ ଏଟା ମା, ଯେନ୍ଟାକି ବି ବହୁତ ଭଲ୍ ଲାଗଲା। ପ୍ରତି ଛୋଟ୍‌ରୁ ବଡ଼୍ ଜିନିଷ୍ ଆପଣମାନଙ୍କନୁ ମୁଇଁ ସେୟାର କରମି, ଏଟା ମୋର୍ ପ୍ରମିସ୍ ଏ। ଆଉ ଚୁଡ଼ି ତ ଦେଖାଲି ଆପଣମାନଙ୍କୁ, ତାର୍ ବାଦ୍ ଇୟରିଙ୍ଗସ୍ ଦେଖାଲି, ବ୍ୟାକ୍ କ୍ଲିପ୍ ଦେଖାଲି, ଆଉ ତାର୍ ବାଦ୍ ଇହାଚିନି ଦେଖାବାର୍ ଲାଗି ଯାଉଛେଁ ମୁଇଁ ସିନ୍ଦୁରକେ। ତାର୍ପରେ ଦେଖୁନ୍ ଫ୍ରେଣ୍ଡସ୍, ଇଟା ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛେଁ। କେନ୍ ମାନେ ଯଦି ଚିହ୍ନି ନା ପାରବାର୍, ମୁଇଁ କହିଦଉଛେଁ। ଇଟା ହଉଛେ ଆଲୁ ଶାଗ୍, ଆଉ ମା ଇଟା ଉପରେ ଜଗେଇଛନ୍ ଏନ୍ତା ତେଲ୍‌ର ଜରି ମାନକେ। ଆଉ ଇ ଆଲୁ ଶାଗ୍‌ର ଭଜା ଖାଇବାର୍ ଲାଗି ବହୁତ ହି ଭଲ୍ ଲାଗ୍ସି ଫ୍ରେଣ୍ଡସ୍। ତ ମା ଆଜି ଭଜା ବନାବେ। ଆଉ ଇଟା ଦେଖୁନ୍, ଆମର୍ ମାମୁଁ ଘରେ ସକାଲର୍ ମର୍ଣ୍ଣିଂ ଇଟା। ଆଉ ମର୍ଣ୍ଣିଂ ଟାଇମ୍‌ରେ ଇଟା ଇ ନାନୀକେ ଆପଣମାନେ ଦେଖୁଥିବେ, ଇ ନାନୀ ହଉଛନ୍ ଆମର୍ ଫ୍ୟାମିଲିର ଗୁଟେ ପାର୍ଟ କହିଲେ ଚଲେ। ଇ ଛୁଆ ଦିନୁ ଆମର୍ ଘରେ କାମ୍ କରି ଆସୁଛନ୍। ଆଉ ମତେ ଦାଦାକେ ବେଲେ ବହୁତ ପସନ୍ଦ କରସନ୍, ବହୁତ ଭଲ୍ ପାଏସନ୍ ତାକର୍ ଛୁଆନୁ ବି ଅତକାଟା। ଆଉ ତ ରିୟା ମାମା ବି ତାକର୍ ଜୀବନ ହେଇଗଲାନ ଇହାଚିନି। ତ ସକାଲ ପାଏଲେ ଯଦି ଲାଉ ନା କରବେ ନାନୀ, ତ ରିୟା ନାଇଁ ଚଲବାର୍ କେ, ଲାଉ କରିକି ଝାଡୁ ମାରୁଛନ୍। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଆପଣମାନେ ଜାଁଲା ଛୁଆ ପିଲା ତ ଦେଖିଥିବେ, ଜାଁଲା ଫୁଲ୍ ଦେଖିଛନ୍ କି ନାଇଁ? ମୁଇଁ ଘାଏ ଆପଣମାନଙ୍କୁ ଦେଖେଇଦେସି। ମୁଇଁ ତ ନାଇଁ ଦେଖିଥାଇ ଫ୍ରେଣ୍ଡସ୍, ପହେଲା ଦେଖଲି। ଆମର୍ ଉପରେ ଯେନ୍ ଇଟା ମା ଗଛ୍ ଜଗେଇଥିଲେ ନା ଫୁଲ୍ ଗଛ୍, ତ ସେନ ଜାଁଲା ଫୁଲ୍‌ଟେ ଇଟା ଫୁଟିଥିଲା। ଆଉ ଆପଣମାନଙ୍କୁ ଟିକେ ଦେଖେଇଦେସି ବଏଲି। ନା ମାନେ ଶୁନିଥିଲି ମୁଇଁ ଫ୍ରେଣ୍ଡସ୍, କିନ୍ତୁ କେବେ ଏନ୍ତା ଫୁଲ୍ ନାଇଁ ଦେଖିଥାଇ ଜାଁଲାଟା, ଗଞ୍ଜା ଫୁଲ୍ ଆଏ ଇଟା। ଆଉ ମା ସେଥିର୍ଲାଗି ଅଲଗାବାର୍ ବି ନାଇଁ, ସେଟାକେ ଭିଡ଼ିଓ ବନାବୁ ବୋଲି ରଖିଦେଇଥିଲେ। ଆଉ ଉପରେ ମାର୍ ଫୁଲ୍ ଗଛ୍ ଲାଗି ବହୁତ ଭଲ୍ ଲାଗୁଛେ ଫଟୋ ଫୁଟା ଉଠାବାର୍ ଲାଗି ଉପରେ। ଆର୍ ରିୟା ମାମା ଆସିକରି ଏଇଟା ଫୁଲ୍ ଟିକେ ଛିଟକି ବି ଦେଇଛେ ମାର। ଦେଖୁନ୍, ଉପରେ ଆସିକରି ତାର୍ ମସ୍ତି ଚଲେଇଛେ, ଫୁଲ୍ ଫୁଲା ସବୁ ଚିରକିଟି ବସିଛେ। ବଢ଼ିଆ ଲାଗୁଛେ ଉପରକେ ଆସ୍ଲେ, ମାନେ ଗୁଟେ ପାର୍କକେ ପଲେଇ ଆସ୍ଲେ ଭେ ଲାଗୁଛେ। ଆଉ ଉପରେ ମୁଇଁ ଇଟା ଗଛ୍ ମାନକେ ଟିକେ ପାଏନ୍ ଦେଇ ଦଉଛେଁ ମାର। ତ ରିୟାର ଭୁରକୁଟି ବି ଷ୍ଟାର୍ଟ ହେଇଗଲାନ, ସେ ପାଏନ୍ ଖେଲୁଛେ ଉପରେ ଆସିକରି ଇଟା। ଆଉ ଛୁଆ ଟାଇମ୍ରେ ଇ ସବୁ ଜିନିଷ୍ ମାନେ ବହୁତ ହି ଭଲ୍ ଲାଗ୍ସି ଫ୍ରେଣ୍ଡସ୍। କେନ୍ତା ବେଲେ ବଡ଼୍ ହେଇଗଲେ ନା ଇ ସବୁ କର୍ମି ବେଲେ ବି ନା ପାଗଲାମି ବାଗିର୍ ଲାଗ୍ବା। ଇହାଚିନି ଯଦି ଇହାଦେ ରିୟା ପାଏନ୍ ଖେଲୁଛେ ତ ଦେଖିକରି ଖୁସ୍ ଲାଗୁଛେ। ଯଦି ଆମେ ଯଦି ଇହାଚିନି ଟାଇମ୍ରେ ଯଦି ପାଏନ୍ ଖେଲ୍ମା, ଟିକେ ଭାବୁନ୍ ତ, ମାନେ ଏସବୁ ମନ୍ ଲାଗ୍ସି କି ନାଇଁ? ଘାଏ ଘାଏ ଏନ୍ତା ଲାଗ୍ସି କି ଘାଏ ଘାଏ ବର୍ଷା ପାଏନ୍ ଥି ଭିଜ୍ତି କେଁ? ହେଁ, ଆମେ ଛୁଆ ବେଲେ ଆଗୁ ସ୍କୁଲ୍ ଗଲା ବେଲେ ଫ୍ରେଣ୍ଡସ୍, ଜାନି ଜାନି ଗାଡ଼େ ପଡ଼ି ଯାଉଁ ବର୍ଷା ମାସେ। ଆଉ ଘରକେ ଆଇଲେ କହୁଁ କି ମାନେ ପଡ଼ିଗଲି ବୋଲି, କିନ୍ତୁ ସେଟା ଆମେ ଜାନି ଜାନି ପଡ଼ିଥିସୁଁ। ମାନେ ଗୁଟେ ଗୁଟେ ଫେଜ୍ ଏ ସେଟା, ଗୁଟେ ଗୁଟେ ଷ୍ଟେଜ୍ରେ ସେ ସବୁ ଜିନିଷ୍ ମାନେ ପସନ୍ଦ ଲାଗ୍ସି। ଆମେ ଯଦି ଆନି ବର୍ଷା ଥି ଭିଜ୍ମା ତ ପାଗଲ୍ ହେଲାନ କାଏଁ ରେ, କି ଏନ୍ତା ଯଦି ପାଏନ୍ ଖେଲ୍ମା ତ ଲୋକ୍ ବଲବେ ପାଗଲ୍ ହେଇଛେ କାଏଁ ରେ। ତ ଠିକ୍ ସେନ୍ତା। ତ ମୁଇଁ ସେଥିର୍ଲାଗି ରିୟାକେ ମନା ନାଇଁ କରବାର୍, ମସ୍ତ ପାନି ଖେଲ୍ଲା କାଲି ଆଉ ଏନ୍ଜୟ କରୁଛେ। ସେ ବହୁତ ଖୁସି ହଉଛେ ଫ୍ରେଣ୍ଡ, ସେ ସବୁ ଜିନିଷ୍ କରିକିରି। ତ ମୋର୍ ମତେ କହେବାର୍ ଲାଗି ଗଲେ ଫ୍ରେଣ୍ଡସ୍, ଠିକ୍ ଭୁଲ୍ ଦେଖିକିରି ମାନେ ଛୁଆମାନେ ତାକର୍ ଚାଇଲ୍ଡହୁଡ୍ ଟାଇମ୍ରେ ଯାହା କିଛି କରବାର୍ ଲାଗି ଚାହୁଁଛନ୍, କରିଦେବାର୍ କଥା। କେନ୍ତା ବେଲେ ସେମାନେ ବି ବଡ଼୍ ହେଇଗଲେ ଭାବବେ କି ଇ ଜିନିଷ୍ ମାନେ କରବାର୍ ଲାଗି ସୋର୍ କରବେ ବହୁତେ। ସେଥିର୍ ଲାଗି ମୁଇଁ ସବୁ ଜିନିଷ୍ ରିୟା ମାନେ ଏନ୍ତା କାମ୍ ମାନେ କର୍ମି ବେଲେ ତାକେ ମୁଇଁ କରିଦେସି ଆଉ ନିଜେ ବି ମୋର୍ ଚାଇଲ୍ଡହୁଡ୍ ଟାଇମ୍କେ ସୋର୍ କରସି। ତ ଫ୍ରେଣ୍ଡସ୍, ବାସ୍ ଇଟା ହିଁ ଥିଲା ଆଜିର୍ ବ୍ଲଗିଂ। ଆଉ ନେକ୍ସଟ ବ୍ଲଗ୍ରେ ଆଉ କିଛି ଫିର୍ ସେୟାର କରମି ଆପଣମାନଙ୍କନୁ। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା? ଯଦି ଭଲ୍ ଲାଗଲା ତ please, please, please like, share ଆଉ ସବସ୍କ୍ରାଇବ୍ କରବେ। ଦେଖୁନ୍, ରିୟା ମାମା କେତେ ମସ୍ତି କରିଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଇନ ରହୁଛେଁ। ନମସ୍କାର।